ଏଟା ଅଲଗା ପ୍ରକାର ଦେଖ, କିଟା ଗୁଟେ ଲାଗଲା ଭଳିଆ ଗୁଟେ କେନ୍ତା ଡିଫରେନ୍ସ ଦିଶୁଛେ। ଆଉ ଏଇଟା ଦେଖିନ, ଏଇଟା ଗୁଟେ କେନ୍ତା ଦେଖ, ପତର ପୁରା ଗୋଲ ଗୋଲ ହେଇକିନା କାଁଟା ଦେଖ, କାଁଟା କେଡ଼େ କେଡ଼େ କାଁଟା ଏଇଟା। କାଁଟା ଦେଖିନ, କେଡ଼େ ବଡ଼ ବଡ଼ କାଁଟାର ଗଛ କେନ୍ତା ଗୁଟେ ଅଲଗା ଦିଶୁଛେ, କ୍ଲିନ୍ ଦିଶୁଛେ। ପାଞ୍ଚଟା, ଛଅଟା ଧରିଛେ ଦେଖ, ଛଅଟା, ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା, ଆଠଟା, ନଅଟା, 10ଟା, 11ଟା, ଦେଖ 12, 13, 14। ଇଏ ବାପରେ, ଦେଖ ପନସ ବୋଲି ପନସ କେଇଟା। କୁକୁର। ଇହି। ଆର୍ କୁକୁର କେନ୍ତା ଲେଞ୍ଜ ବିଟୁ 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 ବିଟୁ। ବାଜି ମାନେ ଥଣ୍ଡା ଲାଗୁଛେ ତ ସେଥିର୍ ଲାଗି ହେନେ ଶୁଇଛେ ପୁରା। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ। Welcome for my new vlog. I hope ତୁମେ ମାନେ ଭଲ୍ ଥିବ, ମୁଇଁ ମସ୍ତ ଅଛେ ତମର ପ୍ୟାର ସପୋର୍ଟର। ଆଉ ଗାଇସ୍, ପ୍ୟାର ସପୋର୍ଟ ଏନ୍ତା ଜାରି ରହିଥିବ, ତମର ଭାଇ ବଢ଼ିଆ ବଢ଼ିଆ ଭିଡିଓ ଯେନ୍ତା କି ଆନବାକେ ଯାଉଛେ, ଆଉ ଆନମା ବି। ତ ଗାଇସ୍, ପ୍ୟାର ସପୋର୍ଟ ଯେନ୍ତା ଜାରି ଦେବ, ହେନ୍ତା ହେନ୍ତା ଭ୍ଲଗ ଆନବା। ଆଉ ଗାଇସ୍, ଏବେ ମୁଇଁ ଯେନ୍ତା କି ଖେତରେ ଅଛେ, ଖେତରେ ଜମେ ଯେନ୍ତା କି ମତେ ଦେଖି ପାରୁଥିବ କି ଖେତର କେନ୍ତା ଜାଗା ଗୁଟେ, ଯେନ୍ତା କି ଲୋକେସନ, ଯେନ୍ତା କି ମୋର ବ୍ୟାକ୍, ମାନେ ବ୍ୟାକ୍‌ର ଯେନ୍ତା କି ଦେଖି ପାରୁଥିବ, ମୁଇଁ ତମକୁ ଦେଖେଇ ଦଉଛେ। ଦେଖିନିଅ, ଏଟା ବ୍ୟାକ୍ ପୁରା ଜଙ୍ଗଲ ଭଳିଆ। ତ ଗାଇସ୍, ଇନେ ମୁଇଁ ଥରେ ପହିଲା ପହିଲା ଷ୍ଟାର୍ଟିଂ ଯେନ୍ତା କି ଏଟା ହଉଛେ, ଯେନ୍ତା କହେସନ୍ କି ତୁତ ଗଛ ଯେନ୍ତା ଲାଲ ଲାଲ ଫଲ ଫଲସି, ତ ଯେନ୍ତା କି ମୁଇଁ ତମକୁ ଟିକେ ଦେଖେଇ ଦଉଛେ। ତ ସବୁ ଦେଖିନିଅ ଏଇଟା, ଏଇଟା ଦେଖିନିଅ, ଯେନ୍ତା ଲାଲଟା ଏଇଟା ତୁତ ଫଲିଛି। ଆଚ୍ଛା, ସେ ଦେଖି ଗୁଟେ ପଡ଼ିଗଲା, ଦେଖିନିଅ। ଏଟା ସେ ତୁତ, ଦେଖିନିଅ, ଏଟା ତୁତ। ତ ଗାଇସ୍, ଏଇଟା ଯେନ୍ତା କି କହେସନ୍ ତୁତ ଗଛ, ତ ତୁତ ଗଛ ଏଇଟା ଜାନିଛ, ଆଉ ଏଇଟା ଦେଖିନିଅ ପୁରା ଗଛେ ପତର ହେତେ ନାଇଁ ନା, ବଟ୍ ଯେନ୍ତା କି ଫଲ ଦେଖିନିଅ କେତନି କେତେ ଅଛି ପୁରା। ତ ଗାଇସ୍, ଇନେ ଯେନ୍ତା କି ମୁଇଁ ଅଛେ, ଇନେ ହଉଛେ ଏଇଟା ଯେନ୍ତା କି ଗୁଟେ ଗାର୍ଡେନ ହିସାବ ମାନେ ମାନିନିଅ। ଇନେ ଯେନ୍ତା କି ପୁରା ଖାଇବାର ପିଇବାର ଯେ ଅଲ୍ ଟୋଟାଲ ଗଛ ଅଛେ। ତ ମୁଇଁ ତମକୁ କାଁ କାଁ ଗଛ ଅଛେ, କାଣା ଆମର ଖେତରେ କେତେ କାଣା ଗଛ ଅଛେ, ସବୁ ଡିଟେଲ୍ସ ବତାମି। ଖାଲି ଭ୍ଲଗ ଏଣ୍ଡ ବଡି ରହିଥିବ, ଚ୍ୟାନେଲ ନୂଆ ତ ସବସ୍କ୍ରାଇବ କର। ତ ଗାଇସ୍, ଭିଡିଓ ଇଣ୍ଟରେଷ୍ଟିଂ ହେବା, କାଣା କି ବୋଇଲେ ଆମର ଖେତର କେଡ଼େ କାଣା ଖାଇବାରଟା କାଣା ଆଉ ଆଜ୍ କାଣା ହଉଛେ, ମୁଇଁ ସବୁ ଦେଖାମି। ଖାଲି ଭ୍ଲଗ ଏଣ୍ଡ ବନେ ରହିଥିବ, କେନ୍ତା କାଣା ହଉଛେ ସବୁ। ଆଉ କମେଣ୍ଟ ବକ୍ସ ପୁରା ଖାଲି ଅଛେ ଗାଇସ୍, କମେଣ୍ଟ ବି ନାଇଁ କରବାର, ତ କମେଣ୍ଟ ଟିକେ ଫୁଲ୍ କର, ଟିକେ ରିପ୍ଲାଏ ଫିପ୍ଲାଏ ଦେବାକେ ଟିକେ ଟ୍ରାଏ କର୍ମା। ତ ଗାଇସ୍, ଏବେ ଯେନ୍ତା କି ସିଜନ କା ସିଜନ ତମେ ତ ଜାନିଥିବ କି ଏବେ ଯେନ୍ତା କି ଲାଲ ଫୁଲ ଯେନ୍ତା ଫଲସା ଫୁଲ ଫଲବା, ଚାହାର ଫଲବା, ଗମେର ମୁଡା ଅର୍ କେନ୍ଦୁ, ଅର୍ ତାରପରେ ଯେନ୍ତା କି ଇଟା ସବୁ ନ, ଯେନ୍ତା କି ଧରଲା ତୁତ ଧରି ନିଅ, ପନସ, ଯେନ୍ତା କି ଯେତେ ଜାଣା ଫଲବାର ଅଛେ ଗଛ ଏବେ ଯେନ୍ତା କି ସବୁ ଫଲ, ଯେନ୍ତା କି ଆମ୍ ବି, ଯେନ୍ତା କି ଆମର ଜାତୀୟ ଫଲ, ଯେନ୍ତା କି ଆମ୍ ବି ଫଲବା, ଖଜୁର ବି ଫଲବା, ତାଲ ବି, ଅଲ୍ ଟୋଟାଲ ଗାଇସ୍ ସବୁ ତମକୁ ମୁଇଁ ଦେଖାମି, ଖାଲି ଭ୍ଲଗ ଏଣ୍ଡ ବନେ ରହିଥିବ, ଆଉ ସବସ୍କ୍ରାଇବ କରିନିଅ। ତ ଚାଲ ଆଜି ଭ୍ଲଗ କେ ଷ୍ଟାର୍ଟ କର୍ମା। ସୋ ଗାଇସ୍, ଯେନ୍ତା କି ଇଟା ଦେଖି ପାର କି ଇଟା ହଉଛେ ପନସ ଗଛ, ମାନେ ପନସ ଗଛରେ କେତେ କାଣା ପନସ ଫଲିଛେ ମୁଇଁ ତମକୁ ସବୁ ଦେଖାମି। ଆଉ ପହଲା ଯେନ୍ତା କି ଦେଖିନିଅ, ଇଟା ଯେନ୍ତା କି ତୁତ ଗଛ, ତୁତ ଗଛ ଇନେ ଯେନ୍ତା କି ପହଲା ଫଲ ଗଛଟା ଆମେ ଗଣି ନେମା। ବଡ଼ ବଡ଼ ଗଛ ଯେନ୍ତା କହିନେମା ବୋଲେ, ଦେଖ ଇନେ ଗୁଟେ ପହଲା ଉନ୍ଦୁମଣା ଗଛଟେ ଅଛେ, ଇନେ ଯେନ୍ତା ଉନ୍ଦୁମଣା ପାଚିଛେ ଆଜ୍ ନେମା, ଦେଖିନିଅ ଟିକେ ଉନ୍ଦୁମଣା ପାଚିଲା ନ। ଦେଖ ଏଟା ମାୟା ଗଛ ଦେଖ, ଏଟା ସେ ଭଳିଆ କେଡ଼େ ଗଛ ପୁରା ଏଟା ମାୟା ଫଲିଛେ ଦେଖିନିଅ। କେଡ଼େ ଗଛ ଏଟା ମାୟା ଫଲିଛେ। ଏଡ଼େ ଛୋଟିଆ ଗଛ ପୁରା ଏଟା ମାୟା ଫଲଲାନ। କାଣା କି ବୋଲେ, ଏନ୍ତି ଗ୍ରାଫ୍ଟେଡ୍ କରିଥିନି, ମାନେ ଗଛକେ ଯେନ୍ତା କାଟିକିନା କରିଥିନି, ଗଛକେ କାଟିକିନା କରିଥିନି, ମାନେ ଗଛଟା ଯେନ୍ତା କି କାଟିକିନା କରିଥିନି, ତାପରେ ଷ୍ଟିକର ମାରିଥିନି ବୋଲେ ମୁଇଁ ଛୋଟିନ ଗ୍ରାଫ୍ଟେଡ୍ କରି ଜାନିଛେଁ। ତ ସେ ଯେ ଗଛଟା ଯେନ୍ତା କି ମରିଗଲା, ଉପରେ ଫିକି ଫିକି ଦେନି, ଆର୍ ତଲେ ଯେନ୍ତା କି ଟିକେ ଟିକେ ଚକୁରେ ଯେନ୍ତା କେତ୍ରି, ମାନେ ଏନ୍ତା ଟିକେ ଛାଲି ଖାଲି ଛଡ଼େ ଛଡ଼େ ଦେଇଥିନି, ଟିକେ ଖେଞ୍ଚି ଖେଞ୍ଚି ଦେଇଥିନି। ତ ସେ ଜାଗାରେ ଯେନ୍ତା କି ପିକ୍ ବାହାରି ଗଲା। ଆଉ ଦେଖ ଏଇଟା ଗଛ କେନ୍ତା ମସ୍ତ ହେଇଛେ, ଫୁଲ ଦେଖ କେନ୍ତା ଫୁଟିଛେ ଏଇଟା ଫୁଲ। ଆଉ ଫୁଲ ଫୁଟିକିନା ଗଛ ଦେଖ, ଏଥିରେ ଏଇଟା ଫଲବା ଗଲାନ, କେତନି କେତେ ଗୁଡ଼ା ଗୁଡ଼ା ଫଲ ଦେଖ, ଫଲ ଫୁଲ ପୁରା କେତନି କେତେଟା ଧରିଛେ ଏଇଟା ମାନେ ଦେଖିନିଅ। ଉନ୍ଦୁମଣା ଦେଖ, ଏଇଟା ଗୁଟେ ପାଚିଛେ, ଏଇଟା ଗୁଟେ ଆଉ ହେଟା ଗୁଟେ, ଦୁଇଟା ଉନ୍ଦୁମଣା ପାଚିଛେ। ଆଉ ଦେଖିନିଅ, ଇନେ କୁସେର ଗଛ ବି ଇନେ ଗୁଟେ ଗୁଟେ ଦିଆ ହେଇଛେ, ଅର୍ ଦିଆ ହେଇଛେ ଇନେ। ଦେଖିନିଅ, ଏଇଟା ସାରୁ ଗଛ, ସାରୁ ଗଛ ଏଇଟା ଦୁଇଟା ଅଛେ, ଏଟା ତ ତୁତ ଗଛ ଏଇଟା ଜାନଲ। ଆଉ ଦେଖ, ଏଟା ଗୁଟେ ତୁତ ଗଛ ଯେନ୍ତା କି ହେନେ ଏଇଟା ଖୋଉଥିନି ମୁଇଁ। ଆଉ ତମକୁ ଦେଖେଇ ଦଉଛେଁ, ଦେଖିନିଅ, ଏଟା ଦେଖ, ଏଟା କାଣା କହେସନ୍ କି ମୌସମୀ ଗଛ। ଏଟା ଦେଖ, ଲେମ୍ବୁ ଗଛ ଗୁଟେ ଅଛେ, ଲେମ୍ବୁ ଗଛ ଗୁଟେ ସିଆଡ଼େ ଅଛେ। ଆଉ ଗୁଟେ ଦେଖିନିଅ, ଏଇଟା ଗୁଟେ କମଲା ଗଛ। ଏଇଟା ଗୁଟେ କମଲା ଗଛ, ଯେନ୍ତା କି ହେଟା ଦେଖ ବଡ଼ କମଲା ଗଛ, ଯେନ୍ତା କି ବଡ଼ କମଲା ଗଛ ହେଟା ଦେଖଲ। ତ ହେ ବଡ଼ କମଲା ଗଛ ଯେନ୍ତା କି ଏବେ ଏଇଟା ଖତମ ହେବାକେ ହେଲାନ, ମାନେ ଗଛଟା ଯେନ୍ତା କି ବୁଢ଼ା ହେଇଗଲାନ। ତ ସେ ଗଛ ଯେନ୍ତା କି ମାନେ ହେତେ ଫଲ୍ ଫୁଲ୍ ହେତେ ନାଇଁ ଆସବାର୍ ନ। ତ ହେଟା ଯେନ୍ତା କି ସରୁନ୍ ସରୁନ୍ ଯେନ୍ତା କି ଇଟା ଯେନ୍ତା କି ଷ୍ଟାର୍ଟ ହେଇଯିବା, ଯେନ୍ତା ଇଟା ସେ ଗଛ। ଆର୍ ଇଟା ବନା ତ ଗାଇସ୍ ଯେନ୍ତା ହେଇଛେ, ଯେଟା କି କ୍ଲିନ୍ କରବାକେ ପଡ଼ବା। ମୁଇଁ ଇଆଡ଼େ ହେତେ ଆସବାର୍ ନି ଖେତ ଆଡ଼େ, ତ କ୍ଲିନ୍ ନି ହେବାର୍। ତ ଇଆଡ଼େ ଯୋଉ ଟିକେ ଦେଖିନେମା। ତ ଦେଖ, ଇଟା ଗୁଟେ ଜଗା ହେଇଛେ। ଇଟା ହଉଛେ ସାନ୍ତରା ଗଛ ଭଳିଆ ଲାଗୁଛେ, ବଟ୍ କାଣା କି ବୋଲେ ସାନ୍ତରା ମୁଜି ଗୁଟେ ଯେନ୍ତା କି ପକେଇ ଦେଇଥିନୁ ଗୁଟେ ଜାଗାରେ, ମାନେ ଚାରା କରାହେଇଥିଲା, ଲେକିନ୍ ସେଟା ଆଙ୍କରିଲା, ଏଟା ସାନ୍ତରା ଗଛ ଆଙ୍କିଲା, କମଲା ଗଛ ଆଙ୍କିଲା, ମତେ ଟିକେ ହେତେ ଜଣା ନି। ବୋଲେ ଆମେ ଆଉ ଥୋଡ଼ି ନା ଚିହ୍ନା ପାର୍ମା, ବୋଲେ ଫଲ୍ ଯେ ସୋର୍ ମିଲବା। ଏଇଟା ସାନ୍ତରା ଗଛ ଭଳିଆ ଲାଗୁଛେ, ଲେକିନ୍ ପତର ଗୁଟେ ଅଲଗା ପ୍ରକାର ଡିଫରେନ୍ସ ଦେଇଛେ। ଆଉ ଏଇଟା ଦେଖ, ଏଇଟା ଗୁଟେ ଅଲଗା ପ୍ରକାର ଡିଫରେନ୍ସ, ଯେନ୍ତା କି ତମକୁ ଦେଖେଇ ଦଉଛେଁ, ଦେଖ। ଏଟା ଅଲଗା ପ୍ରକାର ଦେଖ, କିଟା ଗୁଟେ ଲାଗଲା ଭଳିଆ ଗୁଟେ କେନ୍ତା ଡିଫରେନ୍ସ ଦିଶୁଛେ। ଆଉ ଏଇଟା ଦେଖିନ, ଏଇଟା ଗୁଟେ କେନ୍ତା ଦେଖ, ପତର ପୁରା ଗୋଲ ଗୋଲ ହେଇକିନା କାଁଟା ଦେଖ, କାଁଟା କେଡ଼େ କେଡ଼େ କାଁଟା ଏଇଟା। କାଁଟା ଦେଖିନ, କେଡ଼େ ବଡ଼ ବଡ଼ କାଁଟାର ଗଛ କେନ୍ତା ଗୁଟେ ଅଲଗା ଦିଶୁଛେ, କ୍ଲିନ୍ ଦିଶୁଛେ। ଏଇଟା ଗୁଟେ ଗଛ, ଆଉ ଗୁଟେ ଗଛ ଥିଲା କେନ୍ ସାଇଡ୍ ରେ ଗୁଟେ ମରିଗଲା, ସେଟା ଗୁଟେ ଅଛି କେନ୍ ଆଡ଼େ ଗୁଟେ ଭଳିଆ ଲାଗୁଛେ। ତ ଏଇନେ ଯେନ୍ତା କିଛି ନି, ଏଇନେ ବହୁତ ଗଛ ଜଗା ହେଇଛେ, ଏଇଟା କ୍ଲିନ୍ କରାହବା ଜାଗା। ଦେଖ, ଏଟା ମାୟା ଗଛଟେ ଜଗା ହେଇଛେ। ତ ହେଟା ଯେନ୍ତା ବଡ଼ ମାୟା ଗଛ, ସିଆଡ଼େ ଯେନ୍ତା ଚୁଆଁ ଠାନେ ଅଛେ ବଡ଼ ମାୟା ଗଛ, ତ ହେଟା କ୍ଲିନ୍ ହଉନ, ଏଇଟା ଗୁଟେ ହେଇଯିବା। ଆର୍ ଗୁଟେ ମାୟା ଗଛ ଯେନ୍ତା କି ତମେ ହେଟା ଦେଖଲ, ତ ହେଟା ଫଲବା, ତାପରେ ଏଇଟା ଫଲବା, ତାପରେ ହେଟା। ଅର୍ ଦେଖମା ବୋଲେ ଗଛ, ଇନେ ଦେଖ କାଁ କାଁ ଗଛ ଦେଖନା, ତୁତ ଗଛ ଦେଖନା, ମୌସମୀ ଗଛ ଦେଖନା, ମାୟା ଗଛ, ତାପରେ ସାନ୍ତରା ଗଛ, ଅର୍ ଲେମ୍ବୁ ଗଛ, ଅର୍ କମଲା ଗଛ। କମଲା ଗଛ ଦେଖନା, ଏଟା ରହେଲା ତୁତ ଗଛ। ଅର୍ ଖାବାଟା ଖାଲି ଦେଖୁଛେଁ। ଆଉ ଏଟା ଗୁଟେ ଦେଖ କଣ୍ଟା ଗଛଟେ, କାଣା ଗୁଟେ କଣ୍ଟା ଗଛ ଏଟା ମୁଇଁ ଜାନେନି, କଣ୍ଟା ଗଛ ଭଲିଆଟା ଗୁଟେ ଅଛେ। ଆର୍ ଏଟା ଅଛେ ଅମୃତଭଣ୍ଡା ଗଛ। ଅର୍ ଗାଇସ୍, ନଡ଼ିଆ ଗଛ ବି ତ ଅଛେ, ଦେଖିନି ହେଟା ନଡ଼ିଆ ଗଛ ବୁନ୍ଦ ପୁରା ଉପରକେ। ତ ସବୁ ଦେଖାମି ଖାଲି ବ୍ଲଗ ଏନ୍। ଆଉ ଚାଲ ପନସ ଗଛକେ ଏବେ ଏଣ୍ଟ୍ରି କରା। ଦେଖ, ଭିତରକେ ଆଇଲେ ଦେଖିନିଅ ପନସ ଗଛ, ଏଟା ପନସ ଫଲଲାନ, ଏଡ଼େ ଏଡ଼େ ହେଲାନ ଦେଖ, ମାନେ ଏଡ଼େ ଏଡ଼େ ହେଇଗଲାନ, ଏଡ଼େ ଏଡ଼େ, ଏଡ଼େ ଏଡ଼େ ଯେନ୍ କହେସନ୍, ଏଡ଼େ ଏଡ଼େ ଯେନ୍ତା କି ଏଟା ହେଇଗଲାନ ପନସ ଦେଖିନିଅ। ଅର୍ ଦେଖିନିଅ ପନସ, ଏ ବୁଆ, ଦେଖ କେତନି କେତେ ପୁରା ଡାହିଁ ଯାକ, ପୁରା ଡାହିଁ ସାରା ଏଟା ସବୁଆଡ଼େ ଲାଗିଛେ। ଦେଖ, ଏଟା ପନସ ଦେଖ, ଏଟା କେଡ଼େ ହେଲାନ ଦେଖ, ପୁରା ଚାପଟ ଧରା ଦେଖ। ପୁରା ଏଡ଼େ ହେଇଗଲାନ, ଏଡ଼େ ହେଇଗଲାନ। ଦେଖ, ପୁରା ପୁରି ଯାଇଛେ ଦେଖ। ପୁରା ହେଇଗଲାନ ହେଡ଼େ ବଡ଼। ଦେଖ, ପନସ ଦେଖ, ଦେଖ। ପନସ ଦେଖ, କେତନି କେତେ ପନସ ରେ ବାବା। ଉପରକେ ଦେଖିନିଅ। ଓ ମାଇ ଗଡ୍। ପନସ ବୋଲେ ପନସ ଫଲିଛେ। କେଭେ ନି ଧରବାର, ଇଥର ଏଟା ଫାର୍ଷ୍ଟ ଟାଇମ୍ ତ ଧରିଛେ। ଦେଖ, ଏନେ ଦେଖ ଏଟା। କେତେରେ ପନସ ଦେଖିନିଅ। କେତନି କେତେ, ଓ ମାଇ ଗଡ୍। ହା ଦେଖ, ହା ଦେଖ। ଓ ବାପ ରେ। ହା ଦେଖ, ଏନେ କେତେଟା ଧରିଛେ ଦେଖ। କେନ ଦେଖେଇଦେମା। ଦେଖିନିଅ, ଦେଖିନିଅ। ହା ଦେଖ। କେତେରେ ଦେଖ। ଗୁଟେ, ଦୁଇଟା, ତିନିଟା, ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା ଧରିଛେ ଦେଖ। ଛଅଟା, ଗୁଟେ, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା, ଆଠଟା, ନଅଟା, 10ଟା, 11ଟା, ଦେଖ, 12, 13, 14। ଇଏ ବାପ ରେ, ଦେଖ, ପନସ ବୋଲି ପନସ କେଇଟା। ଦେଖିନିଅ ଏଟା କେତନି କେତେ ପୁରା ପନସ ଧରିଛେ। ଏଟା ପନସ ଗଛ। ଆଉ ଗାଇସ୍, ଇଟା ହଉଛେ ଯେନ୍ତା କି ଗୁଟେ ମସ୍ତ ଜାଗା। ତ ଜାଗା ହିସାବେ କହେମି ବୋଲେ ଇଟା ଗୁଟେ ହଉଛେ ମସ୍ତ ଜାଗା। କାଣା ବୋଲେ ଖରା ଟାଇମରେ ଯେନ୍ତା କି ପୁରା AC quarter ଭଳିଆ ଲାଗ୍ସି। କାଣା ବୋଲେ ପୁରା ଦେଖିନିଅ ଜାଗା ପୁରା କ୍ଲିନ୍, ମାନେ କ୍ଲିନ୍ ବୋଲେ ସରି, ଇଟା ଯେନ୍ତା କି ପୁରା ଡେହିଁ ମାନେ ଯେନ୍ତା କି ପୁରା ଚାରିଆଡ଼େ ଦେଖ ଫେଲିଛେ ଦେଖିନିଅ। ଡେହିଁ ପୁରା ଚାରିଆଡ଼େ ଫେଲା ହେଇଛେ ଦେଖିନିଅ। ପୁରା ତଲୁ ପୁରା ଦେଖ, ତଲେ ପୁରା ଥୁଇ ହେଇକିନା ଦେଖ। ପୁରା ଉପର ତକ ଦେଖିନିଅ, ପୁରା ଉପରରୁ ପୁରା ସବୁ ଗୁଳେ। ମାନେ ଇନେ ଯେନ୍ତା କି ଶୁଇବାକେ ହେସି ଇନେ ଦେଖିନିଅ। ଇନେ ପୁରା ଶୁଇବାକେ ଦେଖିନିଅ। ମୋର୍ ମୁଡ଼େ ଡେଇଁ ହଉଛେ ଇନେ ଜହନେ। ଇଟା ପାଲ ଅଛେ ଦେସି, ଲାଇନଟା ଯେନ୍ତା କି ମୋଟରଟା ତ ଚଲୁଛେ, ତମେ ଦେଖ ତ ମୋଟର ଇଟା ଫିତାରେ ଯାଉଛେ ପାଏନ୍। ତ ଲାଇନ୍ ଇନକେ ଆସି ଇନେ ରଖିଦେସି ଲାଇନ୍, ଆଉ ତାପରେ ଇନେ ରହେସି ବୋର୍ଡ, ବୋର୍ଡରୁ ତାପରେ ଇନେ ଶୁଆଶୁଇ ହେସି। କାଣା ବୋଲେ ସେ ଟାଇମରେ ବହୁତ ଖରା ଆସି, ଥୋଡ଼ି ନା ଘରେ AC ଅଛେ କି ବଡ଼ ଘର କି ଏନ୍ତା ସେନ୍ତା ଘରେ ରହେବା ତ ସେଥିର୍ ଲାଗି ଘରେ 11-12 ବାଜିଗଲେ, 12 ବାଜିଗଲେ ମୁଇଁ ଇନକେ ପଲେଇ ଆସେ, ଇନେ ଯେନ୍ତା କି କୁଲ୍ ଲାଗ୍ସି, ତ ସେଥିର୍ ଲାଗି ମୁଇଁ ଇନେ ଯେନ୍ତା କି ରହେସି, ବହୁତ ବଢ଼ିଆ ଲାଗ୍ସି। ଆଉ ଗାଇସ୍, ଚାଲ ଆମେ ଆଉ କିଛି କିଛି ଗଛ ଚାଲ ଦେଖିନେମା। ଗଛ ଦେଖ, ଏଇଟା ଯେନ୍ତା କି ନଡ଼ିଆ ଗଛ, ଦେଖ ନଡ଼ିଆ ଗଛ। ହଁ, ଦେଖ ନଡ଼ିଆ ଗଛ। ତ ଗାଇସ୍, ଇନେ ଯେନ୍ତା କି ଥରେ ଦା ଲାଗଲା ବୋଲେ ମୁଇଁ ସରେ ସରେ ଏନ୍ତା ପତର ଇଟା ଧୁଲିଛେ କି ନି ଧରିନିଅ। ଇନେ ମୁଇଁ ଗୁଟେ କାଣା ଗୁଟେ ଆଗୁଥିନି, ମାନେ ଲେଛୁଥିନି ଯିଏ, ଆର୍ ହେନ୍ତା ପତର ଟିକେ ଲାଗିଗଲା ଯେ ଚଢ଼ି ଗଲା କି ଉପରକେ ଆର୍ ଗଛଟା ପୁଡ଼ି ଗଲା। ତ ହେଥିର୍ ଲାଗି ନଡ଼ିଆ ନାଇଁ ଆସବାନ, ନାହେଲେ ଇନୁ ପୁରା ନଡ଼ିଆ ଆସେ, ମୁଇଁ ତୁଲିକିନା ଖାଏ। ବହୁତ ମଜା ଲାଗେ ପୁରା। ଦେଖ ପୁଡ଼ିଗଲା, ଫିର୍ ବି ଉପରକେ ଆସିପାରେ ଭଳିଆ ଲାଗୁଛେ। ଆଉ ଗାଇସ୍, ମାୟା ତ ଏବେ ଗୁଟେ ଗୁଟେ ପାଚୁଛେ, ପୁରା ବହୁତ ମସ୍ତ ଅଛେ ମାୟା। ମଟର ଦେଖ ଲଗା ହେଇଛେ। ଆଉ ବାରିରେ ଦେଖମା ବୋଲେ ଦେଖିନିଅ ପିଆଜଟା ହେଇଛେ, ହେନ ଦୁଇ ପଟେ ଆଲୁ ହେଇଛେ, ଆଉ ଟମାଟର ହେଇଛେ, ହେଟା ଟମାଟର, ଆଉ ଏଟା ହେଇଛେ କରଲା, ଆଉ ସେଟା ହେଇଛେ ଫିର୍ ପିଆଜ। ଅର୍ ପାନିଟା ଦେଖ ଏନ୍ତା ଯାଉଛେ, ମାନେ ପାନି ନ ଅଧା ଲିକେଜ ହଉଛେ, ଏଇଟା ଯେନ୍ତା ଧାନ ଆଡ଼େ ଯାଉଛେ ଅଧା ଏ ବାଟେ କରି, ଆଉ ସେଟା ଯାଉଛେ, ସେଟା ବି ଧାନ ଆଡ଼େ ଯାଉଛେ। ଆଉ ଦେଖ କର୍ଲା ଯେନ୍ତା କି ଫଲବାକେ ହେଲାନ, ଦେଖ ଫୁଲ୍ ଫୁଟଲାନ କର୍ଲା, ଏଇନ ଫୁଲ୍ ଫୁଟଲାନ। କର୍ଲା ଯେନ୍ତା ଫୁଲ୍ ଫୁଟଲାନ, ଅର୍ ତା ଖାଇବାର ଗଛ ଆର୍ ଗୁଟେ ରହେଲା, ହେଟା କେନ୍ଦୁ ଗଛ, ହେଟା କେନ୍ଦୁ ଗଛ ଏଣ୍ଡ ତାଲ ଗଛ। ଅର୍ ଦେଖଲ କେନ୍ଦୁ ଗଛ ଏଣ୍ଡ ତାଲ ଗଛ, ଆଉ ଏଇଟା ଯେତେ ଜାଣେ ଗଛ ଦେଖାନି ସବୁ ଦେଖିଲେ, ଏଟା ମାୟା ଗଛ, ଅର୍ ଅଛି ବୁର ଗଛ, ବୁର ଗଛ ଅଛି। ଆଉ ଦେଖ ସାଇଡରେ ଗୁଟେ ବଡ ଆମ୍ ଗଛ, ଆମଟା ଯେନ୍ତା କି ପୁରା କେଡ଼େ କେଡ଼େ ଆମ୍ ଫଲସି, ତମେ ତ ଦେଖିଥିବ କି ଏଡା ଏଡାଟା ପୁରା ଫଲସି, ପୁରା ଏଡା ଏଡାଟା। ଏନା ଆମ୍ ଏଣ୍ଡ କେନ୍ଦୁ, ଆମ୍ ଏଣ୍ଡ ବୁର ବି ଅଛେ, ଅର୍ ଖଜୁର ଗଛ ଅଛେ ଏଣ୍ଡ ତେତେଲ ଗଛ ବି ଅଛେ। ତେତେଲ ଗଛ ସେଆଡେ ଯେନ୍ତା କି ମୋର୍ ଧାନ ଡୁଲି ଆଡେ, ଧାନ ଡୁଲିରେ ଅଛେ ଦୁଇଟା ଗଛ ତେତେଲ ଗଛ। ଅର୍ ତାଲ ଗଛ ତ ଅଛେ, ଏଇଟା ଯେନ୍ତା ତାଲ ଗଛ ଦେଖିନିଅ, ଏଇଟା ତାଲ ଗଛ ଏ। ଆର୍ ଖଜୁର ଗଛ ଗାଇସ୍, ଇଥର ଯେନ୍ତା କି କଟିଂ କରା ଦିଆ ହେଲା, ମାନେ ଇଟ୍‌ର ଲାଗି କଟିଂ କରା ଦିଆ ହେଲା। ତ ସେନେ ଖଜୁର ଗଛଟା ଅଛି, ସେନେ ଯେନେ ବନ୍ଧା ହେଇଛେ ଗାଏ, ତାର ପଛଆଡେ ଦେଖିନିଅ କାଠ ଅଛି, କାଠ। ତ ସେ କାଠ ଠାନେ ହେନେ ଯେନ୍ତା କି ଖଜୁର ଗଛଟା କଟା ହେଇଛେ, କଟିଂ ହେଇକିନା ସେନେ ଅଛି। ମାନେ ଖଜୁର ଗଛ କଟା ହେଇଛେ। ଆଉ ଇନେ ଖାଇବାର ଗଛ, ମାନେ ଖାଇବାର ଗଛ ଏତେ ନ ଯେତେ ଦେଖଲ ପୁରା। ଦେଖ, କରୁଛେ ଦେଖ, ଯେନ୍ତା କେନ୍ଦୁ ଗଛ, ଆମ୍ ଗଛ, ତାଲ ଗଛ, ଅର୍ ପନସ ଗଛ, ନଡ଼ିଆ ଗଛ, ଅର୍ କମଲା ଗଛ, ଅମୃତଭଣ୍ଡା ଗଛ, ମାୟା ଗଛ, ଅର୍ ରହେଲା ମୌସମୀ ଗଛ, ଲେମ୍ବୁ ଗଛ, ଅର୍ ତାଲ ଗଛ, ଇ ତାଲ ଗଛ ତ ହେଲା, ତେତେଲ ଗଛ ଏଣ୍ଡ ଖଜୁର ଗଛ, ଆର୍ ଗୁଟେ ରହେଲା, ଆଉ କାଣା ରହେଲା? ଏତି, ଯେତେ ମୁଇଁ ତମକୁ ଦେଖାନି ମାୟା ଗଛ ଗୁଛାନ ସବୁ, ବହୁତ ରେ ଖାଇବାର ଗଛ ଅଛେ। କାଣା କି ବୋଲେ ଏବେ କରାହେଇଛେ, ମାନେ ଆମର ବଡ ଟାଇମ୍ କେ ଆମର ଆଗକି ଯେନ୍ତି ବଂଶ ବିଂଶା, ସେ ଟାଇମ୍ ରେ ଯେନ୍ତା କି ଖାନା ପିନା ସବୁ ଏନ୍ତା ମାନେ ଗଛର ଫ୍ରୁଟ୍ ର ଯେନ୍ତା କି ଅଭାବ ନି ହେବାର ଅଛେ, ମାନେ ଖାନା ପିନା ଟିକେ ହେତେ ହେଇଯିବା। ଅର୍ ଏବେ ଯେନ୍ତା କି ମାନେ ମୁଇଁ କାମଟା କରୁଥିଲି, ଦେଖିନ, ଉଇଲ୍ କୁଡ଼ା କାମଟା ଚାଲିଥିଲା ମୋରଟା। ହେଟା ହେତେ ଉଇଲ୍ କୁଡ଼ା କାଁ ବୋଇଲେ ଆଡ଼େ ଉଦା ଅଛି, ତାହେଲେ ଏନ୍ତା ଏନ୍ତା ପାନି ଦିଆ ହେଇଛେ ନା, ତ ଉଦା ହେଇଯାଇଛେ, ତ ଦେଖିନି ଏଟା ଉଦା ହେଇଯାଇଛେ। ତ ସେଥିର୍ଲାଗି ମୁଇଁ ଯେନ୍ତା କି କୁଡ଼ି ନି ପାରନି, ମାନେ କୁଡ଼ି ନି ହେଲା, ମାନେ ଉଦା ଥିଲେ ଟିକେ ଲଟକାସି, ଦେଖିନ ଉଦା ହେଇଛେ। ତ ସେଟା ଶୁଖାଇଛେ, ସେଟା କୁଡ଼ି ଦେନି ଏଣ୍ଡ କୁକୁରଟା ଦେଖ କେନ୍ତା ଶୋଇଛେ। ଓଇ, ଓଇ, ଦେଖ ଆମର କୁକୁର। ଇହି, ଆମର କୁକୁର କେନ୍ତା ଲେଞ୍ଜ ବିଟୁ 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 ବିଟୁ। ମାନେ ଥଣ୍ଡା ଲାଗୁଛେ ତ ସେଥିର୍ଲାଗି ହେନେ ଶୋଇଛେ ପୁରା ଗାରେ ପୁରା, ମାନେ ଏବେ ଖରା ଲାଗି ନା ଥଣ୍ଡା ହେଇଛେ, ଥଣ୍ଡା ଲାଗ୍ବା ଟିକେ ଗାରେ ପାନି ଗାରେ ଶୋଇଲେ, ତ ସେଥିର୍ଲାଗି ସେ ଗାରେ ଶୋଇଛେ। ଦେଖବାକେ ଗଲେ ଫିର୍ ଏବେ ମୁଇଁ ଯେନ୍ତା କାମଟା ହେଟା ସରା ଲାଗେ, ତାପରେ ମୁଇଁ ଏବେ ଦେଖ ଇଟା ଯେନ୍ତା ଗାର ବନାନି, ମାନେ ଏବେ ଆଲୁ, ଓ ଏଇଟା ଦେଖ ଆଲୁ ଜଗା ହେଇଛେ, ଦେଖିନିଅ ଆଲୁ। ଏଟା ଏବେ ଆଙ୍କିଲାନ ଦେଖ। ଆଲୁ ଇଟା, ଅର୍ ଇଟା, ଇଆଡ଼େ ଦେଖିନିଅ ଆଲୁ। ଦେଖ ଆଲୁ ଗଛ୍, ଆଲୁ ଗଛ୍ ଇଟା ଆଲୁ ଯେନ୍ତା ଜଗା ହେଇଛେ, ମାନେ ଏତେ ଜଗା ହେଇଛେ। ଆଉ ତାପରେ ଇଟା ଗୁଟେ ପଟି ଜଗା ହେଇଛେ, ମାନେ କିଣା ଲାଗି ଅନା ହେଇଥିଲା ସେ କାମରେ, ତ ସେଥିର୍ ଲାଗି ଏଡ଼େ ଏଡ଼େଟା ଆଲୁ ଗଜା ହେଇଗଲା, ତ ସେଥିର୍ ଲାଗି ଇଟାକେ ଇନା ଜଗେଇ ଦେଲୁ। ଆଉ ଇଟାକେ ଯେନ୍ତା କି ଇଟା ଏବେ ଯେନ୍ତା କି ଇଟାକେ ଗାର୍ କରାଯାଇଛେ, ମାନେ ଏବେ ଇଟା ଯେନ୍ତା କି ଆଜି ସନ୍ଧ୍ୟାରେ ଯେନ୍ତା କି ଇଟାକେ ଜଗାଯିବା, ମାନେ କାକିର, କାଲି ବେଲୁ ଆନି ଗନେ କାକିର, ତ ଇଟାକେ ଏବେ ଜଗାଯିବା କାକିର। ଆଉ ଇଟା ଦେଖ, ଏନ ଅଛି ଇଟା ଟମାଟୋ, ଟମାଟୋ ଦେଖ, ଏନ୍ତା ପାଚିଛେ ଦେଖ, ଲାଲ ଟହ ଟହ ହେଇଛେ ଦେଖ, ପୁରା ବାର ଦେଖ। ସେନେ କୁକୁରା ମାନେ ଇଟା ଖାଇ ଦଉଛନ୍ ତ, ଢେକଲ ଗୁଟେ ଲୋକମାନେ ଦେଖ, କୁକୁରା ଦେଖ କେନ୍ତା ହେଇଛେ। ଗୋଟେ ଢେକଲ ମାନେ। ହାଟ୍। କୁକୁରା ମାନେ ଚରେଇ ଦଉଛନ୍। କର୍ଲା ଫୁଲ୍ ବି ମସ୍ତ ହେଲାନ। କର୍ଲା ବି ଫଲଲାନ ଯେ ଇନେ କେନେ ଫଲିଛେ ଥୋଡ଼ି ନା ଦେଖେ ହେବା କେଁ। ସୋ ଗାଇସ୍, ମୋର୍ ଲାଇଫର ମାନେ ଏବେ ରନିଂଟା ଏନ୍ତା ଏକା ଚାଲିଛେ, ମାନେ ଖେତ୍ରୁ ଘରକେ, ଘରରୁ ଖେତ୍ରେ, ଖେତ୍କେ। କାଣା କେ ବୋଇଲେ ଧାନ୍ ତ ଗାଇସ୍ ପୁରା ମରିଗଲା, ବହୁତ ବାଧିଗଲା, ଧାନ୍ ପୁରା ମରିଗଲା ପୁରା ପୁରି। ସୋ ସ୍ୟାଡ୍। ମାନେ ଯେତେ ସପନଟା ଗଲା ଆମର, ଯେନ୍ଟା କି ସକ୍ସେସ୍, ଯେନୁ ଆମେ ପରିବାର ଚଲସି, ଘର ଚଲସି, ଯେନ୍ଟା ଆମର ଲାଇଫ ଚଲୁଛି, ସେ ଜିନିଷଟା ଏଇଟା ଗଲା, ମାନେ ମରିଗଲା ଧାନଟା। ତ ପାନି କାଁ କର୍ମା ଗାଇସ୍, କିସ୍ମତର କଥା, ଧାନଟା ନଈଟା ଶୁଖିଗଲା, ମୁଇଁ ହେଲେ କାଁ କରମି? ତ ମେଦରା ଶୁଖିଗଲା। ତ ଏବେ ଯେନ୍ତା କି ଭାଇମାନେ ଯାଇଥିଲେ ପାନି ଲଗେଇ, ପାନି ବି ହେନ୍ତା ନି ଏକା ଚଲବା, ନଦୀ ଖରାପ, ମାନେ ପାନିଟା ଶୁଖିଯିବା, ପାନି ହେଲେ କାଣା, ମୋଟର ହେଲେ କାଣା ଚଲବା? ତ ଏବେ କାଣା ହେବା ଦେଖମା ଆଗକେ। ତ ବ୍ଲଗ ଏଣ୍ଡ ବନି ରହି, ତ ଚାଲ ନେକ୍ସଟ ଦେଖୁନ୍।